ହ୍ୟାଲୋ, ହାଏ। ଆଜି ଦେଖୁନ୍, ମୁଇଁ ଆଉ ଗୋଟେ ତରକାରୀ ନେଇକିନା ଆସିଛେ। ଆଉ ଏଟା ହଉଛେ ଆଳୁ, ମଟର, ଫୁଲକୁବିର ତରକାରୀ। ଦେଖବାର୍ କେ ଯେନ୍ତା ସୁନ୍ଦର ଦିଶୁଛେ, ଖାଇବାର୍ ଥି ଆଉ ଟେଷ୍ଟ ଏ। ଦେଖୁନ୍ ତାର ରେସିପି। ଫାର୍ଷ୍ଟ ତ ଫୁଲକୁବି, ଆଳୁ, ମଟର ଚଣା, ଟମାଟର, ପିଆଜ, ଅଦା, ରସୁଣ, ଲଙ୍କା, ଏସବୁକେ ମୁଇଁ କାଟିକିନା ରଖିଦେଇଛେ। ଭଲସେ ଆଳୁ କୋବିକେ ପାଣିରେ ଧୋଇ ଦେଇକିନା ସଫା କରିକିନା ରଖିଦେଇଛେ। ତାପରେ ଗୋଟେ କଡ଼େଇରେ ତେଲ ଟିକେ ନେମା, ସେଥି ଅଦା, ରସୁଣ, ପିଆଜ, ଟମାଟର, ଲଙ୍କା, ମରିଚ ସବୁକେ ଭଲସେ ଟିକେ ଭାଜି ଦେମା। ପୁରା ଟିକେ ଲାଲ ହେବାର୍ ତକ୍ ଭାଜି ଦେମା। ସେଟାକେ ଥଣ୍ଡା କରିକିନା ତାର ଗୋଟେ ଭଲ୍ ଫାଇନ୍ ପେଷ୍ଟ ବନେଇଦେମା। ତାପରେ ଫୁଲକୁବି ଆଉ ଆଳୁକେ ଆମେ ଭାଜି ଦେମା। ଫୁଲକୁବିକେ ଅଲଗା ଭାଜି ଦେମା, ଆଳୁକେ ଅଲଗା ଭାଜି ଦେମା। ତାପରେ ଦେଖୁନ୍, ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ଲଙ୍କା ଗୁଣ୍ଡ, ଖଡ଼ା ମସଲା, ସବଜି ମସଲା, ହଳଦୀ, କସ୍ତୁରୀ ମେଥି ଆଉ ଯେନ୍ ପେଷ୍ଟ ବନେଇଥିଲି, ସେ ପେଷ୍ଟକେ ନେଇକିନା ଆମେ ଏତେ ସାମଗ୍ରୀକେ ନେଇକିନା ତରକାରୀ କର୍ମା। ପହିଲା ଦେଖୁନ୍, ମୁଇଁ କଡ଼େଇରେ 3 ଚାମଚ ସୋରିଷ ତେଲ ଦେଇଦେଲି। ସୋରିଷ ତେଲକେ ଭଲସେ ପୁରା ଗରମ କରିଦେମା, ନା ତ ତାର ଗୋଟେ କଞ୍ଚା ସ୍ମେଲ୍ ଆଏସି। ତାପରେ ଆମେ ଯାହା ଖଡ଼ା ମସଲା ଥିଲା, ସବୁ ଖଡ଼ା ମସଲାକେ ସେଥି ଦେଇଦେମା। ତାପରେ ଯେନ୍ ପେଷ୍ଟ ବାଟିଥିଲା, ସେ ପେଷ୍ଟକେ ଦେଇଦେମା। ସେଟାକେ ଭଲସେ ତେଲ ସାଙ୍ଗେ ଭାଜିଦେମା। ତାପରେ ପହଲା ଆମେ ଦେମା କଶ୍ମୀରୀ ଲାଲ ମିର୍ଚ ଆଉ ହଳଦୀ, ଇ ଦୁଇଟା ଦେଇଦେଲେ କଲର୍ଟା ବଢ଼ିଆ ଆଏସି ତରକାରୀରେ। ତାପରେ ଆମେ ଦେଇଦେମା ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ସବୁକେ ଭଲସେ ଟିକେ ଭାଜିଦେମା। ସବୁ ମସଲାକେ ବଢ଼ିଆ ସେ ତାକେ ଭାଜିଦେମା। ତାପରେ ଆମେ ଯେନ୍ ଗ୍ରୀନ୍ ମଟର ଚଣା ଫ୍ରେଶଟା, ସେଟାକେ ଦେଇଦେମା, କାଏଁଜେ ଆଗରୁ ଦେଲେ ଟିକେ ସେ ଭଲସେ ସିଝବା। ତାପରେ ସେଥିରେ ଆମେ ଟିକେ ଗରମ ମସଲା ଦେଇଦେମା, ସବୁ ମସଲାକେ ଭଲସେ ଭାଜମା। ତାପରେ ଦେଖୁନ୍, କସ୍ତୁରୀ ମେଥିକେ ଟିକେ ହାତରେ ସେଟାକେ ଏଟା କରିକିନା ସେଥି ପକେଇଦେମା। ଦେଖୁନ୍, କେତେ ସୁନ୍ଦର ଗୋଟେ କଲର୍ଟେ ଆସ୍ଲାନ। ତାପରେ ଫୁଲକୋବି ଆଳୁକେ ପକେଇଦେମା ଆଉ ସେଟାକେ ମସଲା ସାଙ୍ଗେ ଭଲସେ କଷମା। କାଏଁଜେ ଯେତେ ମସଲାରେ ଆପଣ ତରକାରୀକେ, ଯେନ୍ ବି ତରକାରୀ କରୁନ୍, ଯେତେ ଭଲସେ ପନିପରିବାକେ ମସଲାରେ କଷବେ, ତରକାରୀଟା ସେତେ ସୁନ୍ଦର ଟେଷ୍ଟ ଆସ୍ବା, ସେତେ ସୁନ୍ଦର କଲର୍ଟେ ଆସ୍ବା। ତାପରେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଆଉ ତାକେ ଏନ୍ତି ଆମେ ଢାପି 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 ଫୁଲକୋବି ଆଳୁକେ ସିଝାମା, କାଏଁଜେ ଆମେ ଆଗରୁ ହିଁ ତେଲରେ ଟିକେ ତାକେ ଭାଜି ଦେଇଥିଲା। ତାକେ ଛାଣି ଦେଇଥିଲେ ବି ହେଇଥିତା, ବାକି ତେଲରେ ଭାଜିଲେ ସେଟା ଭଲ୍, କାଏଁଜେ ଛଣାଟା ଟିକେ ହେତେ ଭଲ୍ ନି ଲାଗେ, ତେଲିଆ ତେଲିଆ ଲାଗ୍ସି ପାଟିକେ। ତେଣୁକରି ସେଟାକେ ଭାଜି ଦେଇକିନା ଦେଲେ ବେଶୀ ଟେଷ୍ଟ ଆଏସି। ତାପରେ ଆପଣ ଆପଣଙ୍କ ହିସାବେ ପାଣି ଦେବେ। ବହଳିଆ କରବେ ବେଲେ କମ୍ ପାଣି ଦେବେ, ସେଟାକେ ଝୋଳ କରବେ ବେଲେ ବେଶୀ ପାଣି ଦେବେ। ଦେଖୁନ୍, କେତେ ସୁନ୍ଦର ହେଇଛେ, କେତେ ସୁନ୍ଦର କଲର୍ଟେ ଆସିଛେ। ତାପରେ ତାକେ ସିଝବାର୍ ଲାଗି ଆମେ ତାକେ ଢାକି ଦେମା। ଦେଖୁନ୍, ସେଟା ସିଝିକିନା କେତେ ସୁନ୍ଦର ଦିଶଲାନ, କେତେ ସୁନ୍ଦର କଲର୍ଟେ ଆସିଛେ। ଦେଖୁନ୍, ଫୁଲକୋବି, ଆଳୁ ସବୁ କେତେ ସୁନ୍ଦର ସିଝିଗଲା। ଆପଣ ମସଲାରେ ଯେତେ ଭଲ୍ ଭାବେ କଷିବେ, ତରକାରୀଟା ସେତେ ଭଲସେ ସୁନ୍ଦର ଦିଶବା। ଦେଖୁନ୍, କେତେ ସୁନ୍ଦର ହେଇଛେ। ମଟର ଚଣା ବି ଭଲସେ ସିଝିଛେ, ଆଳୁ ବି ଭଲସେ ସିଝିଛେ, ଫୁଲକୋବି ବି ଭଲସେ ସିଝିଛେ। ଆପଣ ଫୁଲକୋବିକେ ବେଶୀ ଛୋଟ ଛୋଟ ନାଇଁ କାଟିବେ, ଏନ୍ତେ ମିଡ଼ିଲ୍ ସାଇଜ୍ରେ କାଟିବେ। ଦେଖିବେ, କଢ଼େଇରେ ବି ସେଟା ବଢ଼ିଆ ସିଝି ଯାଏସି, କାଏଁଜେ ଏଟା ଶୀତ ମାସର ଫ୍ରେଶ୍ ଫୁଲକୋବି, ସେଥିଲାଗି କେତେ ବଢ଼ିଆ ସିଝି ଯାଇଛେ। ତାପରେ ଦେଖୁନ୍, ଗୋଟେ ପ୍ଲେଟ୍ଟେ ଆନିକିନା ଆମେ କେତେ ସୁନ୍ଦର, ଦେଖୁନ୍, ତାର ପ୍ଲେଟିଂ କରିଛେ, କେତେ ସୁନ୍ଦର ଦିଶବା। କେନ୍ତା ବଢ଼ିଆ ଦେଖୁନ୍ କଲର୍ ଆସିଛେ, ସବୁ କେନ୍ତା ଗୋଟା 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 ହେଇକିନା ଅଛେ। ଆପଣ ଯଦି ବେଶୀ ତାହାକେ ସିଝେଇ ଦେବେ କି ବେଶୀ ସେଟାକେ ଛାନି ଦେଇଥିବେ ବେଲେ ସେଟା ବେଶୀ ସିଝି ଯାଇଥିଲେ ଭଲ୍ ନି ଲାଗେ। ଫୁଲକୋବି ଗୋଟା ଗୋଟା ଥିବ, ଆଳୁ ଗୋଟା ଗୋଟା ଥିବ, ମଟର ଚଣା ଗୋଟା ଗୋଟା ଥିବ, ଦେଖବ ସେଟା କେତେ ସୁନ୍ଦର ଲାଗ୍ବା, ଦେଖବାର୍ କେ ବି ସୁନ୍ଦର ଲାଗ୍ବା, ଆଉ ସେଟା ପାଟିରେ ଖାଇବାର୍ କେ ବି ବହୁତ ଟେଷ୍ଟ ଲାଗ୍ବା। ଦେଖୁନ୍, ଝୋଳ ବି ହେଇଛେ ଟିକେ ଟିକେ। ଏଟାକେ ଆପଣ ରୁଟିରେ, ପୁରୀରେ କି ଆପଣ ଭାତରେ ଯେନ୍ଥି ବି ଖାଇଲେ ବି ଏଟା ବହୁତ ଟେଷ୍ଟ ଲାଗ୍ବା। ଡିନର, ଲଞ୍ଚ ଆପଣ ଯେନ୍ ଟାଇମ୍ରେ ବି ବନାଲେ ବି ଏଟା ଚଲବା। ଦେଖୁନ୍, କେତେ ସୁନ୍ଦର ଗୋଟେ ଗ୍ରେଭିଟେ ହେଇଛେ, ମୋଟା ହେଇକିନା କେତେ ବଢ଼ିଆ କଲର୍ ବି ଆସିଛେ। ସବୁ ଭଲ୍ ଭାବେ ସିଝିଛେ ବି। ଦେଖୁନ୍, କେତେ ବଢ଼ିଆ ପୁରା ସୁନ୍ଦର ଦିଶୁଛେ ସେଟା। ସବୁ ମସଲା ବି ସେଥି ଭଲସେ ମିଶିଛେ ଆଉ ଦେଖବାର୍‌କେ ବି ସୁନ୍ଦର ଲାଗୁଛେ। ଦେଖୁନ୍, ଆପଣ ବେଶୀ ବି ଝୋଳ କଲେ କଷା ଜିନିଷଟା ଭଲ୍ ନି ଲାଗେ। କଷାଟା ଟିକେ ବହଳିଆ ହେଲେ ସେଟା ବଢ଼ିଆ ଲାଗ୍‌ସି। ଦେଖୁନ୍, ସବୁ କେତେ ବଢ଼ିଆ ସେ ସିଝିଛେ, ସବୁ ଗୋଟା ଗୋଟା ହେଇକିନା କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଦେଖୁନ୍, କେତେ ସୁନ୍ଦର ଦିଶଲା ଫୁଲକୋବି ଆଳୁ କଷା। ଆପଣ ବି ନିଜେ ଘରେ ଏନ୍ତେକିନା ବନାବେ। ଆପଣଙ୍କୁ ଯଦି ମୋର୍ ସବୁ ଭିଡ଼ିଓ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ। ମତେ ବି ଆଉ ଆଗକେ କରବାର୍‌କେ ଇଚ୍ଛା ଲାଗ୍‌ବା। ଦେଖୁନ୍, କେତେ ସୁନ୍ଦର ଦିଶଲା ମୋର୍ ଫୁଲକୋବି ଆଳୁ ମଟର କଷା। କେତେ ସୁନ୍ଦର ଦିଶୁଛେ ଦେଖୁନ୍, କଲର୍ କେତେ ବଢ଼ିଆ ହେଇଛେ ଦେଖୁନ୍, କେତେ ବଢ଼ିଆ ଦିଶଲା ଦେଖୁନ୍ ତରକାରୀଟା। ଆପଣ ବି ନିଜର୍ ଘରେ ବନଉନ୍ ଆଉ ସବକେ ଖଉନ୍। ଆଉ ମତେ କମେଣ୍ଟରେ ପ୍ଲିଜ୍ କହେବେ କେନ୍ତା ଲାଗଲା ତରକାରୀଟା। Thank you.